ନନି, କାଁ କରୁଛୁ? କାଏଁଥି ଲାଗି? ଆଜ୍ ରଥଯାତ୍ରା ଅଛେ। ଦେଖି ଯିବୁ ଭେଲ୍? ଦେଖା ତ ଇଆଡ଼େ ଟିକେ, ମୁହଁ କର। ମୁହଁ ଦେ। ଅପରିଚିତ ବନିଛୁ ବଲ୍। ଇଟା ଶେଖର ମୁଡ୍ ଛଡ଼େଇକିରି ଗାଧଉଛନ୍ ଆଜକା। ଦେ ବାପାକେ ଦେ ଆବୁ। କିଏ କିଏ ଆସୁଛ ଆମର୍ ରାଉରକେଲା ରଥଯାତ୍ରା ଦେଖି, ମତେ କମେଣ୍ଟ କରବ ଆର୍ ଜନାବ। ତ ଫ୍ରେଣ୍ଡ ମାନେ, ଆଜି ହେଉଛେ ହେପି ରଥଯାତ୍ରା, ଆଉ ମୋର୍ ପରିବାର ଆଡ଼ୁ ଆପଣ ମାନକେ ଢେର୍ ସାରା ହେପି ରଥଯାତ୍ରା। ଆପଣ ମାନେ ଖୁସିରେ ଥାଉନ୍ ଆଉ ନିଜର୍ ନିଜର୍ ଫ୍ୟାମିଲିକେ ନେଇକିରି ଆସୁନ୍ ଆମର୍ ରାଉରକେଲା ରଥଯାତ୍ରା ଦେଖି। ଆଉ ଆଜି ଆମର୍ ରାଉରକେଲାରେ ନା ପୁରା ଧୁମଧାମ ଭାବେ ରଥଯାତ୍ରା ପାଲନ ହଉଛେ। ଆଉ ଆମର୍ ଆଡ଼େ ଫିଲହାଲ ଇହାଦେ ବର୍ଷା ନାଇଁ ହେବାର୍ ତାଲି, ତମର୍ ଆଡ଼େ ବର୍ଷା ହଉଛେ କି ନାଇଁ ଯେ କମେଣ୍ଟ କରବେ ଆର୍ ଜନାବେ। ତ ରଥଯାତ୍ରା ଦେଖି ଯିବାର୍ କେ ହେଲେ ତ ପହେଲା ରେଡି ହେବାର୍ କେ ପଡସି। ତ ସେଥିର୍ ଲାଗି ବୋଲି ମୁଇଁ ମୋର୍ ଝିକେ ରେଡି କଲି, ତାର୍ ସାଙ୍ଗେ ସାଙ୍ଗେ ମୁଇଁ ବି ରେଡି ହେଇଗଲି। ଆର୍ ଆମେ ଇହାଦେ ପଲେଇ ଆସ୍ଲୁ ରଥଯାତ୍ରା ଦେଖି। ତ ଶେଖର ଆମକେ ଗାଡ଼ିରେ ଆନଲେ, ଅଧା ରାସ୍ତାରେ ଛାଡ଼ିଦେଲେ, ଆଉ ତାପରେ ପଲାଲେ ତାଙ୍କର ଅଫିସ। ଆଉ ଆମେ ଇଟା ଫାଇନାଲି ପହଞ୍ଚି ଆସ୍ଲୁ ନ। ଆଉ ଯେତେବେଲେ ମୁଇଁ ପହଞ୍ଚି ଆସ୍ଲି, ସେତେବେଲେ ଦେଖଲି ନୂଆ ନୂଆ ଷ୍ଟଲ୍ ମାନେ ବସିଥିଲା। କେନ୍ସି ବର୍ଷ ତ ହେନ୍ତା ନାଇଁ ବସିଥାଏ, ଇ ବର୍ଷ ହେନ୍ତା ବସିଥିଲା। ଆଉ ଆମେ ନାଇଁ ଆସ୍ବାର୍ ଆଗରୁ ଗୁଟେ ରଥ ଆସି ସାରିଥିଲେ ନ, ଆର୍ ଇଟା ଆସୁଛନ୍ ମା ସୁଭଦ୍ରାଙ୍କର ରଥ। ତ ଫାଇନାଲି ଆମେ ଶାଶ୍ ବହ ମୋର୍ ଝିଅ କରି ପହଞ୍ଚି ଆସ୍ଲୁ ନ। ଆଉ ଛୁଆମାନେ କିନି ସେମାନେ ଆଗରୁ ଇଟା ଆସି ସାରିଲେନ, କିନ୍ତୁ ମୁଇଁ ସେମାନକେ ଖୁଜିଲି ଯେ ଏତେ ଭିଡ଼୍ ଭିତରେ ନାଇଁ ପାଇଲି। ଆର୍ ଠିକ୍ ଟାଇମ୍ରେ ନିକେ ପାଏନ୍ଟା ବର୍ଷି ଦେଲା। ଆଉ ଏତେ ପାଏନ୍ ବର୍ଷି ଦେଲା ଯେ ନିକେ ମତେ ଭିଡିଓ ବନାବାର୍ ବି ମୁସ୍କିଲ୍ ହେଇଗଲା, କାରଣ ମୋର୍ ପାଖେ ଶେଖର ବି ନାଇନ, ନା ମୋର୍ ପୁଅ ଦୁଇଟା ବି ନାଇନ। ଆର୍ ଏତେ ଭିଡ଼୍ରେ ମୁଇଁ କେନିକେ ଖୁଜ୍ମି? କଲ୍ ବି କଲି ଯେ କିନି ସେ କଲ୍ଟା ରିସିଭ୍ ବି ନାଇଁ କରବା। ଆର୍ ଏନ୍ତା ଝିପିର୍ ଝିପିର୍ ବର୍ଷା ପାଗେ କାଦୋ ଚିକଲ୍ ଥି ରଥଯାତ୍ରା ବୁଲବାର୍ ଗୁଟେ ଅଲଗା ମଜା ଏ। ସେଟା ଫେରେ ହଜବେଣ୍ଡ ମାନେ ପାଖେ ଥିଲେ, କିନ୍ତୁ ମୋର୍ ହଜବେଣ୍ଡ ମୋର୍ ପାଖେ ନାଇନ। ଦେଖ ଆଉ ଟିକେ ପରେ ସେ ଆସ୍ବେ। ରଥଯାତ୍ରା ଦେଖି ଆସିଛୁଁ, ଆଉ ଇଟା ପାଏନ୍ ବର୍ଷି ଦେଲା, ସମସ୍ତେ ଇଟା ଛତା ଉଡ଼ି ଉଡ଼ି କରି ଇଟା ଯାଉଛୁଁ। ଆରୁ ମୁଇଁ ବି ଇଟା ଛତା ଉଡ଼ିଛେଁ। ମୋର୍ ରଶ୍ମିକେ ଦେଖ, ଇଆଡ଼େ ଶେଖର ଇଟା ଆସିଗଲେ। ଦେଖ, ମୋର୍ ଶାଶ୍, ଏ ଦେଖ। ସାଇଡ୍ କର ଗୋ, ଛତା ଭିତରକେ ଆସ। ପାଏନ୍ ଏତେ ବର୍ଷି ଦେଲା। ସବ୍ ଭାଗୁଛନ୍ ଇଟା। ଦେଖ, ମୋର୍ ହଜବେଣ୍ଡକେ ଦେଖ। ଆଉ ଇଟା ଝିପିର୍ ଝିପିର୍ ବର୍ଷା ହଉ କି ରଜ ରଜ ବର୍ଷା ହଉ କି ଧୁକି ଧୁକି ବର୍ଷା ହଉ, ମତେ କିଛି ଫରକ୍ ନାଇଁ ପଡ଼େ। ଆସିଛେଁ ଯେହେତୁ କାଲିଆ ଠାକୁରକେ ଦର୍ଶନ କରମି ଆର୍ ଯିମି। ଆଉ ଫାଇନାଲି ମୁଇଁ ବି ଇ ଜାଗାରେ ବିନା ଛତା ଉଢ଼ିକିରି ମୁଇଁ ଭିଡିଓଟା ସୁଟ୍ କରୁଛେଁ। ଆଉ ବହୁତ ମଜା ଲାଗୁଛେ, ବହୁତ ଏନ୍ଜୟ ମୁଇଁ କରୁଛେଁ। ଆଉ ଆପଣ ମାନେ ଇ ଭିତରେ ବି କିଏ କିଏ ଅଛନ୍ ମୋର୍ ଫ୍ରେଣ୍ଡ ମାନେ ଯେ ଦେଖବେ ବେଲେ କମେଣ୍ଟ ଗୁଟେ ଗୁଟେ କରବେ। ତ ଆଜିର ଭିଡିଓ କିନି ଏନ୍ତା ଥିଲା, ଆପଣ ମାନକେ କେନ୍ତା ଲାଗଲା ଯେ କିନି କମେଣ୍ଟ କରବେ ଆର୍ କହେବେ। ଏନ୍ତା ଫିର୍ ଗୁଟେ ଗୁଟେ ନୂଆ ନୂଆ ଭିଡିଓ ମୁଇଁ ନେଇକିରି ଆସ୍ମି। ଆର୍ ଯେନ୍ ମାନେ ନୂଆ ଦେଖୁଥିବେ କିନି ଫଲୋ ଗୁଟେ ଗୁଟେ କରିଦେବେ ଆର୍ କମେଣ୍ଟ ବକ୍ସରେ କମେଣ୍ଟ ଜନାବେ। ଯେ ମଜା ନଉ କି ନାଇଁ ନଉ, ମୋର୍ ଝି ଠିକ୍ ମଜା ନଉଛେ। ବର୍ଷା ପାଗେ କୁରକୁରି ଖାଉଛେ ନା ମା?